ଏତ୍କି ବେଲ୍ ଗଲେ ଝାଉଁଲି ଯିବା ଇଟା। ଇରା ଚାଟି ମାନେ ଦେଖନ, ଇଟା ସେକେଣ୍ଡ ଚାଟି ବସ, ମହୁଲ ଚାଟି। ମହୁଲ। ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ମୁଇଁ ଶଶୀ ଭୂଷଣ, ଆପଣମାନେ ଦେଖୁଛନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍। ତ ଗାଇସ୍, ଏବେ ସକାଳ ଟାଇମ୍ ହେଇଛେ ଆରୁ ମୁଇଁ ଏବେ ତକ୍ ଗାଧା ଗୁଧି ନି କରବାର୍, ଖାଲି କାଠି କନି ଆରୁ ମୁହଁ ଧୋଇଛେଁ। ବାକି ଜାନକି ଇନେ ତୁଲୁଛନ୍ କୁମଡ଼ା ଫୁଲ୍, ଆଜି ରାନ୍ଧବାର୍ ଅଛେ। ଆପଣମାନେ ଜାଣିଥିବେ କୁମଡ଼ା ଫୁଲ୍ କେତେ ମସ୍ତ ଲାଗ୍ସି ବେସନ୍ ନେ ଛାନି କରି ଯଦି ଖାଇବା ବେଲେ। ତ ଚାଲୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନକେ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ଗାଇସ୍, ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ ବନେଇ ରହନ୍। ଦେଖି ପାରୁଥିବେ ଇଟା ଟିପି ମାନକେ ବି ଛିଡ଼େଇ ଦଉଛନ୍ ନା? କେଁ କାଜେ ଛିଡ଼ଉଛ ଇଟା ଟିପି ମାନକେ? ଏଥିନେ ଡାହି ମାନେ ହେବା, ଯେନ୍ ପତର ପତର ନି ଅଛି କେଁ? ସେଥିନେ ତାର ପତର ମାନେ ହେବା। ଯେ କୁମଡ଼ା ଫଲ୍ ଫଲିଛେ କି ନି ନା? ଫଲିଛେ ଯେ ଇଟା ସୁଧି, ଇଟା ଧରୁଛେ। ହାତ୍ ନି ଲ ମା। ଛୋଟ ଛୋଟଟା ମାନେ ଏଟା ଅଛେ, ଦେଖେଇ ଦଉଛେଁ। ଚାଲ, ଇଟା ଦେଖ, ଇଟା ଗୁଟେ ସୁତି। ହେଁ? ଇଟା ଗୁଟେ ସୁତି, ଦେଖ। ତ ଗାଇଜ୍, ଏବେ ଟାଇମ୍ ହେଇଯାଇଛେ 8 ବାଜି କରି 22 ମିନିଟ୍, ଆର୍ ମୁଇଁ ଗାଧି କରି ପଲେଇ ଆସଲି ନା। ଏଜ୍ ନି ଯିବାର୍ କାମ କରି, କେଁ କାଜେ କି କାଲିନୁ ହେଇଯାଉଛେ ଏନ୍ତି। ତ ହେଥିର୍ ଲାଗି ଆନା ଜାନା, ଆନା ଜାନା ହେବାକେ ପଡୁଛେ, ଆର୍ କାମ ବି କରି ନି ପାରେ, ତ ହେଥିର୍ ଲାଗି ନାଇଁ ଯେ। ତ ଏଜ୍ ଗୁଟେ ମୁଇଁ ନିଜର୍ ଔଷଧ ଖାଇବାର୍ ଅଛେ, ଯେନ୍ଟା କି ଝାଡ଼ା ଛାଡ଼ବାଟା। ଦେଖ୍ସି, ମୁଇଁ ୟୁଜ୍ କରି ଦେଖ୍ସି, ଯଦି କାମ୍ ଦେବା କି ନି। ଆଗରୁ ତ ୟୁଜ୍ କରିଛେଁ, ହେଲେ ହେତ୍କି ବି ବେଶୀ ଇଏ ନି ହଉଥିର୍, ଆଜି ଟିକେ ଜାଦା ହେଇଯାଇଛେ। ତ ସେ ଔଷଧଟା ଖାଏସି, ଯଦି ଭଲ୍ ଲାଗ୍ବା ଛାଡ଼ବା ବେଲେ ଆପଣମାନକେ ସେ ଜିନିଷଟା ବତାବି। ତ ଗାଇଜ୍, ଇଟା ଧୁକା ଗୁଟେ ନି ନେବା ବୋଲିକରି ଆନ୍ନି ଆର୍ ପତର୍ ନେ ଇଟା ଶୁଖେଇ ଦେଇଛେଁ, ଆର୍ ଦୁଇ ଆଡ଼େ ପଥର୍ ଦୁଇଟା ଚେକେଇ ଦେଇଛେଁ। ତ ଟିକେ ଫୁଲୁ ଏଟା। ଏ ତ ଫୁଲୁଛି। କେନ୍ତା ଲାଗଲା? ଖୁବ୍ କଷା ନି ଲାଗେ? ଟିକେ ଟିକେ। ତ ଗାଇଜ୍, ଦେଖନ୍, ମୋର୍ ପୁରା ସ୍ପଟିଂ ଫୁଲ୍ ଭିଜି ଯାଇଛେ। ଆରୁ ଇଛନ୍ ମୁଇଁ ଇ ସେମେଲ୍ ଗଛ୍ ମାନେ କୁଟି ଦିଆ ହେଇଥିଲା, ତ ହେନେ ସେ ଚହଲା ପାଖେ ଇଟା, ଇ ଚହଲା ଭିତରେ ନେ ପଡ଼ିଥିଲା, ହେଥିର୍ ଲାଗି ଆମର୍ ଜାଗା ନି ସେ, ଆମର୍ ସେ କକା ଘର୍ ଜାଗା ଏ, ସେନେ ରହିଯାଇଥିଲା। ତ ତାଙ୍କ ଘରେ କେଁ କାଣା କରିପାରନ୍, ଏରେ ସଫା ସୁତରା କରବେ ବେଲେ ଅସୁବିଧା ହେବା ଜଲ୍ଦି ବୋଲିକରି, ହେଥିର୍ ଲାଗି ମୁଇଁ ଘୁଚେ ଘୁଚା ଦେଲି। ଆର୍ ଇନେ ଆମର୍ ଜାଗାରେ ଇଟା କୁପେଇ ଦେଇଛେଁ, ଦେଖିପାରୁଥିବେ ସେମେଲ୍ ଗଛ୍। ସେମେଲ୍ ଗଛ୍ ଆକ୍ଚୁଆଲି ବହୁତ କଟା ଅଛେ, ସେଟାକେ ରଖବାଟା ମହା ମୁସ୍କିଲ୍ ଏ। ଧୀରେ ଧୀରେ କରି ଆରାମସେ ରଖଲି, ହେନ୍ତି ଲାଗିଗଲା 1 ଘଣ୍ଟା କି 1.5 ଘଣ୍ଟା ଲାଗିଗଲା। ଆର୍ ସେ ଗଛ୍ କୁଟା ହେଇଥିଲା, ଦେଖେଇ ଦଉଛେଁ ଆପଣମାନକେ ସେ ଗଛ୍। ଆରୁ ଆକ୍ଚୁଆଲି ଆମର୍ ଇ ଡୋଲି ବାଟ୍ ଗିରବାର୍ କଥା, ସେ କେନ୍ତା ହିସାବେ କାଟିଦେଲା ଯେ ଇ ବାଟ୍କେ ଇ ଚହଲା ଭିତରେ ପଡ଼ିଗଲା। ତ ହେତ୍କି ବି ଲେଟ୍ ହେଇଥିଲେ ବି ଚଲିଥିତା ଘୁଚାବା ଲାଗି। ଆର୍ ସେନେ ପଡ଼ିଥିଲା, ତ ହେଥିର୍ ଲାଗି ଇଟା ଘୁଚେଇ ଦେଇଛେଁ। ଆର୍ ପୁରା ଭିଜି ଯାଇଛେ ମୋର୍ ସ୍ପଟିଂ। ତ ଗାଇଜ୍, ଆପଣମାନକେ କହୁଥିଲି ଯେ ମକେ ହେଇଯାଉଛେ ଦୁଇ ଝାଡ଼ା ହେଇଯାଉଛେ, ବାକି ଯେତେବେଲ୍ ନୁ ମୁଇଁ ସେ ଔଷଧଟା ଖାଏଲି, ହେତ୍କି ବେଲ୍ ନୁ ଆରୁ ଗୁଟେ ଥର୍ ବି ଏବେ ନାଇଁ ଯିବାର୍। ଖେଲା ପରେ ପରେ ଯେତ୍କି ବେଲେ ଖାନା ଖାଏଲି, ହେତ୍କି ବେଲେ ଗୁଟେ ଥର୍ ଗଲି, ବାକି ସେଟା ବି ନାଇଁ ଯାଇ ଝାଡ଼ା, ଖାଲି ଗଲି, ଟିକେ ଟିକେ ପେଟ୍ କୁନକୁନା ଲାଗାର୍। ଆର୍ ସେ ବେଲ୍ ନୁ ଏକା ପୁରା ଛାଡ଼ି ଯାଇଛେ। ଦେଖୁଁ, ଯେନ୍ ଫେର୍ ଥରେ ଗାଧି ଦେସି, ପେଟ୍ଟା ଥଣ୍ଡା ବି ହେଇଯିବା, ଦେହଟା ବି ଥଣ୍ଡା ହେଇଯିବା, ମକେ ଲାଗୁଛେ ଛାଡ଼ି ଯିବା ଭଲିଆ ଲାଗୁଛେ। ତ ବାକି ଯଦି ନି ଛାଡ଼ଲା ବେଲେ ଆର୍ ଥରେ ସେ ଔଷଧଟା ଖାଏବି, ୟୁଜ୍ କରବି। ଆଉ ସେ ଔଷଧର ନାଁ ହଉଛେ ଭାଇ ନୀଲଗିରି ଲେସା, ଯେନ୍ଟାକି ନୀଲଗିରି ଗଛ୍ ଆପଣମାନେ ଜାନିଥିବେ, ହେନର୍ ଯେନ୍ ଲେସା ବାହାରସି, ସେଟାକେ ଆନିକରି ନେକେ ଟିକେ ଶୁଖେଇ କରି ରୁଚି ଦେବେ, ଆରୁ ସେ ପେନ୍ ନେ ଗୁଲି ଦେଇକରି ଟିକେ ପିଇଦେବେ। ବହୁତ ମାତ୍ରାରେ ବି ପିଇବାଟା ନିସେ, ବହୁତ ମାତ୍ରା ପିଇଦେଲେ ଟିକେ ଅସୁବିଧା ହେଇପାରେ। ତ ଆପଣମାନେ ଦେଖିଥିବେ କେତେକ୍ ମୁଇଁ ପିଇନି ଯେ, ହେତ୍କି ଯଦି ପିଇବେ ବେଲେ ଆରାମସେ ଯେନ୍ତା ବି ଝାଡ଼ା ହଉଥାଉ, ପାନିଆ ଝାଡ଼ା ବି ହେଇଥାଉ, ଗୁଟେ ଥରେ ପୁରା ଟଣଗୋ କରି ଛାଡ଼ିଯିବା। ତ ଯାଏସି ଗାଧି ଗୁଧା ଦେବି, ଟିକେ ଦେହ ବି ଥଣ୍ଡା ଲାଗ୍ବା। ତ ଗାଇଜ୍, ଫାଇନାଲି ଗାଧି କରି ଏବେ ପଲେଇ ଯାଉଛେଁ ଘରକେ, ଆରୁ ଏବେ ଟାଇମ୍ ହେଇଛେ 6 ବାଜି କରି 33 ମିନିଟ୍। ତ ଗାଇଜ୍, ଆପଣମାନେ ଦେଖିପାରୁଥିବେ, ଇଛନ୍ ସକାଲ ସକାଲ ଗନି ଆରୁ ଇଟା ଔଷଧ ଦୁକାନରୁ ORS ଆନିଛେଁ ଇଟା ଗୁଟେ ଡବା। ଫେର୍ ଇଟା ଡାବରର ପୁତନାର କାଁ ଦେଇଛେଁ। ଆରୁ ଇଟା ଗୁଟେ ଆମର୍ ସେ ପାଖେ ଗୁଟେ ହୋଟେଲ୍ ନୁ ଥଣ୍ଡା ପାଏନ୍ ଗୁଟେ ବୋତଲ୍ ଧରିକରି ପଲେଇ ଆସିଛେଁ। କେଁ ଯେ କି ଗରମ୍ ଲାଗି ବି ହେଇଯାଉଛେ ଝାଡ଼ା। ଆର୍ ଇଟା ସୋର୍ଷ ତେଲ୍, ଆମ୍ ଆଚାର୍ ବନାମୁ ବଲିକରି ଇଟା ଗୁଟେ ଧରି ଆନ୍ନି ମିଶନ୍ରୁ। ତାର୍ ସଙ୍ଗେ ସଙ୍ଗେ ଟାବଲେଟ୍ ଆନିଛେଁ, ଝାଡ଼ା ବନ୍ଦ ହେବାର୍ଟା ଇଟା। ଆର୍ ଇଟା ଅଛେ ଦୁଇଟା। ତ ଗାଇଜ୍, ସେ ଯେନ୍ ନୀଲଗିରି ଲେସା ଖେନି, ସେଟା ଟିକେ ଟିକେ ତ ଚଲି କମଲାବାର୍ ଲାଗଲା, ଫେର୍ ବି ମକେ ପୁରା କମିଛେ ଭଲିଆ ନି ଲାଗବାର୍। ତ ହେଥିର୍ ଲାଗି ଟାବଲେଟ୍ ଆନିଛେଁ, ଯଦି ବି ଲାଗବା ବେଲେ ଟାବଲେଟ୍ ଖାଇବି ଆରୁ ପାଏନ୍ ପିଇ ପୁଆ ଦେସି ବୋଲଛେଁ। କେଁ ଯେ କି ସେ ଔଷଧର ବି ଭରସା ନି ଲାଗବାର୍ ତାଲି ଏବେ ତକ୍ ଛାଡ଼ି ଯିବା ବୋଲିକରି, ହେଥିର୍ ଲାଗି ଜରୁରୀ ହେ। ତ ଗାଇଜ୍, ଇ ଭିଡିଓକେ ଇନେ ଶେଷ କରଛେଁ। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ବ୍ଲଗ୍ ଭିଡିଓ ମାନେ ଦେଖବାର୍ ଲାଗି। ତ ପାଏନ୍ ପୁନା ଥଣ୍ଡାଟା ଟିକେ ଆର୍ ପିଇ ଦେସି ଇଛନ୍। ପାଏନ୍ ପିଇ କରି ଯଦି ସର୍ଦି ହେଇଗଲା ବେଲେ ବି ମହା ମୁସ୍କିଲ୍ ହେଇଯିବା।